ମାଣିକେଶ୍ୱରୀ। ତ ଆଜି ଆମେ ଆସିଛୁ ଏଟା ମଖାପଲା ପ୍ରୋଗ୍ରାମ ଆସିଛୁ। ଆର୍ ଏବେ ଜଷ୍ଟ ପହଞ୍ଚିଲୁ, ଜଷ୍ଟ ପହଞ୍ଚିଲୁ ଆର୍ ଭିତରେ ସାଉଣ୍ଡ ସେଟିଂ ଫେଟିଂ କରୁଛନ୍। ଆର୍ ବାକି ସେ ଦେଖୁଛୁ ସେଟା ସେଟଅପ୍ ତ ସିଆଡ଼େ ଲାଗିଛେ। ଚାଲ ଦେଖାମି। ବାକି ଆଉ ଗୋଟେ ବଜା ବାଜୁଛେ, ଯେନ୍ ମୋହରି ବଜା ବାଜୁଛେ। ତ ମୋହରି ବଜାର କେନ୍ତା ତାଲ ସୁର୍ ବଜା ବାଜସି, ସେଇଟା ବି ଦେଖାମି। ଚାଲ। ଆର୍ ଏଇଟା ହେଲା ସେଟଅପ୍ ଛିଡ଼ା ହେଇଛେ। ଆଇନ ମେଲୋଡି କନାବିରା, କଳାହାଣ୍ଡି। ମୋବାଇଲ ନମ୍ବର ତ ଦେଖା ଦିଶୁଛେ। ସେଟଅପ୍ ଲାଗିଛେ। ମ୍ୟାନେଜର ଦା ଠିଆ ପଡ଼ିଛନ୍ ଗାଡ଼ି ସେଟଅପ୍ ପାଖେ। ବାକି ପିଲାମାନେ ତ ସବ୍ ଉପରେ ଡ୍ରେସ୍ ଫ୍ରେସ୍ ଚେଞ୍ଜ କରୁଛନ୍, ତ ଜଣା ନାଇଁ ପଡ଼ବାର୍। ଆର୍ ଇଆଡ଼େ ଟିକେ ସେଟିଂ ଫେଟିଂ କରୁଛନ୍। ସେଟିଂ ହେଲା କେଁ? ହଉଛେ। ତ ସବୁ ଗାନେ। ଯାଉଛୁ ବର ପିଲା ଘରକେ। ତାଙ୍କର ଷ୍ଟାଣ୍ଡ ଗାଡ଼ିଛନ୍ ବରାତି ସେ। ଏଇଟା ସେଟଅପ୍ ଲାଗିଛେ, ଏଇଟା ଲୋକ ମାନେ ଅଛନ୍। ଦେଖୁଛ ତ କେନ୍ତା ଅଛି ତାଙ୍କର। ଆର୍ ସେଇଟା ହେଲା ବସିଛନ୍ ମଇରିଆ ପାର୍ଟି। ଘିଚ, ଘିଚ। ତମର ବଜା ପାର୍ଟି ବି ଘିଚ। ବାଜो ଟିକେ, ଟିକେ ବାଜो। ବାଜो, ବାଜो। ଦେଖମା ଟିକେ କେନ୍ତା ବଜଉଛନ୍। ସେଟଅପ୍ ପାଖେ ଯିମା। ଏଟା ପୂଜା କରବାର୍ ଲାଗି ଏଟା ସାମାନ ଦଉଛନ୍। ଗାଡ଼ି ଏବେ ପୂଜା ସେଟଅପ୍ ସାମାନ ତଲେ ରଖମୁ, ତାପରେ ପୂଜା ପାଠ କରମୁ ଟିକେ। ଏଟା ପୂଜା ସାମାନ ଦଉଛନ୍, ମ୍ୟାନେଜର ଦଉଛନ୍। ଆର୍ ଏବେ ସାମାନ ଓହ୍ଲେଇଲା ପରେ ପ୍ରୋଗ୍ରାମ ଷ୍ଟାର୍ଟ କରମୁ। ଆଉ ଏଇଟା ସାମାନ ଓହ୍ଲେଇଛନ୍ ଆମର ଦାସା ବାଲା, ଏଇଟା ସାମାନ ସବୁ ରଖୁଛେ। ଏଇଟା ଦୀପକ ଆମର ତାଲ ବାଲା ପୂଜା ସାମାନ ଧରିଛନ୍ ଏଇଟା। ଗାଇସ୍, ପୂଜା କରବାର ତ ଦେଖେଇ ନାଇଁ ପାରେ। ଆମର ସେଟଅପ୍ ତ ନାଇଁ ଯିବାର। ଆମେ ଏଇଟା ଯାଉଛୁ, ଏଇଟା ଧରଣୀ ସ୍ଥାନକେ ଯାଉଛୁ, ଯେନ୍ ବଜା, ହଁ, ମୋହରି ବଜା ଯାଉଛୁ ଏଇଟା। ତ ଏଇଟା ଯାଉଛୁ ସେନକେ, ତାଙ୍କର ଧରଣୀ ସ୍ଥାନକେ ଯାଉଛୁ ଏଇଟା। ତ ଏଇଟା ପୁରା ଭିତରେ ଯାଉଛୁ ଏଇଟା। ଏଇଟା ଯାଉଛନ୍ ଏଇଟା ତ। ଏଇଟା ମୁଇଁ ଅଛି, ଆର୍ ଦୀପକ ସାଙ୍ଗେ ଅଛେ। ତ ଚାଲ ଯିମା, ଦେଖାମେ ସେନ ବାକି ଦେଖ। ଏଇଟା ହେଲୋ ଧରଣୀ ସ୍ଥାନକେ। ଧରଣୀ ସ୍ଥାନ ଦେଖୁଛ ତ ପୁରା କେତେ କାଣା ଧରଣୀ ସ୍ଥାନ ସବୁ ଅଛି। ହ୍ୟାଲୋ ଗାଇସ୍, ତ ଆମେ ଏଇଟା ଆସିଛୁ, ବନ୍ଧକେ ଗାଧି ଆସିଛୁ। ଆର୍ ମୁଇଁ ତ ରେଡି ହେଲି ନା, ଆର୍ ବାକି ସବ୍ ପିଲାମାନେ ସବ୍ ରେଡି ଗାଧୁଛନ୍, ଆର୍ କିଏ କିଏ ଡ୍ରେସ୍ ୟୁନିଫର୍ମ ଲଗଉଛନ୍। ତ ଚାଲ ଦେଖାମି ସବକେ। ଆର୍ ଯେତେବେଲେ ସେଟଅପ୍ ପାଖେ ଯିମୁ, ସେତେବେଲେ ଟିକେ ଟ୍ରାଏଲ୍ ଫ୍ରାଏଲ୍ ଟିକେ ଚାଲବା। ଆର୍ ପ୍ରସେସନ୍ ଆରମ୍ଭ ହେଲା ବେଲେ ତାର୍ ଝଲକ୍ ଟିକେ ଦେଖେମା। ତ ଏଇଟା ସବ୍ ପିଲାମାନେ ଏଇଟା ୟୁନିଫର୍ମ ମାନେ ପିନ୍ଧୁଛନ୍। ଦେଖୁଛ, ଢୁଲିଆ ହାତ ମାରୁଛେ। ତାସା ବାଲା କାଇଁ ଗଲା? ତାସା ବାଲା, ହଁ, ତାସା ବାଲା ଏଇ ସାଇଡ୍ ଅଛେ। ଏଇଟା ତାଲ ବାଲା, ପୁରା ସଲମାନ ଖାନ ବଡି ଦେଖୁଛେ, ପୁରା ସିକ୍ସ ପ୍ୟାକ୍ ହେ। ଆର୍ କିବୋର୍ଡ ଦାଦା ଦେଖୁଛ, ପୁଛି ପୁଛା ହଉଛନ୍, ଡ୍ରେସ୍ କେତେବେଲକେ ପିନ୍ଧବେ ଯେ ଦେଖୁଛୁ ଯେ। ନାଇଁ ହେଲା ଫାଇନ୍ କାଟିଦେମା। ଫାଇନ୍ କାଟବ। ଆର୍ ଆମର୍ ପେଡ଼ ବାଲା ଦାଦା ବି ୟୁନିଫର୍ମ ନାଇଁ ପିନ୍ଧବାର୍, ତାକର୍ ବି 500 କଟା ହେବା। ଆର୍ ବାକି ଆମର୍, ବାକି ଦେଖୁଛ ତ ପିନ୍ଧୁଛ ସବ୍ ଡ୍ରେସ୍ ୟୁନିଫର୍ମ। ଆମର ଏଟା ଦିଆରି ହେ ଆମର। ପୂଜା ବି ରେଡି ନାଇଁ ହେବାର୍ ତା। ହଁ, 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 ଠିକ୍, ଠିକ୍, ଠିକ୍। ତ ଦେଖୁଛେ, ସବୁ ରେଡି ହଉଛନ୍। ବାକି ଗଲା ପରେ ସବକେ ଦେଖେମି, ସେଟଅପ୍ ବି ଦେଖେବି।